ତମେ ମନେ ମା ମାଣିକେଶ୍ୱରୀ ମନ୍ଦିରକେ ଆସିଛ କି ନେଇ? ଯିଏ ବି ଆସିଛ, ଜୟ ମା ମାଣିକେଶ୍ୱରୀ ବୋଲିକରି କମେଣ୍ଟ ଗୁଟେ କର। ଆଉ କିଏ କିଏ ନେଇ ଆସବାର ତ ବେଲେ ଗୁଟେ ଥର ଆସିକରି ଯ। ତମେ ଯାହା ବି ମନସ୍କାମନା କରବ, ସବୁ ପୁରା ହେବା। ତ ଆଜି ଆମେ ବି ଦର୍ଶନ କରି ଯାଉଛୁ। ଜୟ ମା ମାଣିକେଶ୍ୱରୀ। I hope କି ଆପଣ ମାନେ ସବୁ ଭଲ ଥିବେ। ମୋର ଆଉ ଗୁଟେ ନୂଆ ମିନି ଭ୍ଲଗ ଥି ଆପଣ ମାନକେ ସ୍ୱାଗତ। ଫାଇନାଲି ଆମର ବାବୁକେ ଧରି କରି ମାଣିକେଶ୍ୱରୀ ମନ୍ଦିର ବୁଲବାକେ ଆମେ ଯାଉଛୁ। ଭିଡିଓକେ ଷ୍ଟାର୍ଟ କରବା ଆଗରୁ ଜୟ ମା ମାଣିକେଶ୍ୱରୀ କମେଣ୍ଟ ନେ ଲେଖି ଦିଅ। ଫାଇନାଲି ଆମେ ମାଣିକେଶ୍ୱରୀ ମନ୍ଦିର ପାଖାପାଖି ଆସିଗଲୁ ନା। ମୋର ବାଇକକେ ସାଇଡ ନେ ରଖବା ଲାଗି ମୋର ଜାନୁକେ ଠିଆ କରିଛେ ଏନକେ। ମା ମାଣିକେଶ୍ୱରୀକେ ଚଢାବା ଲାଗି ଆମେ ନଡ଼ିଆ ଧୂପକାଠି ମାଗିଛୁ। ଇ ଗେଟ ପାଖେ ଦେଖୁଛ ତ, ହନୁ ମାନେ ଖୁବ ଗୁଡ଼ା ବସିଛେ। ସେ ହନୁକେ ଦେଖିକରି ମୋର ଜାନୁ ଡରି ଯାଉଛନ୍। ହନୁକେ ଡରଲେ ହେବା କି ହୋ ବୋଲିକରି ମୋର ଜାନୁକେ କହେଲାକେ ସେମାନେ ଭିତରକେ ଆସୁଛନ୍ ଆରାମ ସେ। ଦୀପ ଗୁଟେ ଲଗେ ଜଲେଇ ସାରଲାକେ ଇନେକେ ଠିଆ ଉଠ, ମୁଇଁ ଫଟୋ ଗୁଟେ କାଟସି ବୋଲିକରି ମୋର ଜାନୁକେ ମୁଇଁ କହେସି। ମୁଇଁ ଇନେକେ ଯେ ଟିକଟ କେଁ କାଜେ କଲି, କାଏଁ ଯେ କି ବେଲେ ମୁଇଁ ନଡ଼ିଆକେ ଚୁପବାର ନେଇ ନା, ଚଢାବାର ଅଛି। ମା ମାଣିକେଶ୍ୱରୀକେ ନଡ଼ିଆ ଚଢାବାର ଥିଲେ ଇନକେ ଟିକଟ କରବାକେ ପଡସି। ଇ ଟିକଟ କାଉଣ୍ଟର ନେ ମୋବାଇଲ ମନକେ ବି ସେଫଲି ରଖି ଦେଇଥିସନ୍। କାଏଁ ଯେ କି ବେଲେ ମନ୍ଦିର ଭିତରକେ ମୋବାଇଲ ନେବାଟା ନାଇଁ ସେ। ଇନକର ନଲକୁଆଁ ଉପରେ ନେ ହନୁ ଗୁଟେ କେନ୍ତା ଷ୍ଟାଇଲ ନେ ବସିଛେ। କାହିଁ କାହିଁ ଦୂରର ଲୋକ ମାନେ ଏସନ୍ ଜୟ ମା ମାଣିକେଶ୍ୱରୀକେ ଦର୍ଶନ କରବା ଲାଗି। ଭବାନୀପାଟଣା ଛତର ଯାତ୍ରା ତ ଆପଣ ମାନେ ସବୁ ଦେଖିଛନ୍, କେନ୍ତା ଭିଡ ହେସି, ଯେନ୍ଟା କି ଦଶହରା ମାସେ ନେ ହେସି। ମାଣିକେଶ୍ୱରୀ ମନ୍ଦିରକେ ସମବା ଆଗରୁ ଗୁଟେ ଭଲ କାମ ଗୁଟେ ସବୁ ଲୋକ କରବା କଥା। ସେ ଭଲ କାମ ହେଲା ଏମାନକେ ଯାହା କିଛି ଗୁଟେ ବି ଦେବାଟା।